ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଗଧା ବୁଡ଼ା କରିକିରି ସାରିଲିନ, ଟାଇମ୍ ହେଇଗଲାନ 11:30। ଆଜ୍ ହଉଛେ ଶନିବାର। ତ ଆଜ୍ଞା ଆଜ୍ କାହିଁ ନି ଯାଏ କହୁଛନ୍। ତ ଏନେ ରନ୍ଧା ବଢ଼ାଟା ଅଲରେଡ଼ି ହେନ୍ତା ହିନ ସରିଯାଇଛେ। ନି ଯାଏ କହୁଥିଲେ ମତେ ସକାଲନୁ, ବେଲେ ହେଇଟାନ ମୁଇଁ କହୁଛେଁ, ଦେଖଲା ବେଲେ ଦେ କଲ୍ ଆସଲାନ, ଆଉ ଜଣେ ଆସୁଛୁଁ କହୁଛନ୍, ବସିଛନ୍ ଫେର୍ ଦୁଇ ଜଣ। ହେନ୍ତା ତ ହେସି, ଆଉ ସାଙ୍ଗେ ସାଙ୍ଗେ ନ ବାହାରମୁ କହିଲେ କେନେ କି ଯିବେ ଏଇଟା। ତ ଭାତ୍ ହେଇଯାଇଛେ, ଭାତ୍, ଦାଏଲ୍ ଆଉ ତରକାରୀ ଯେନ୍ଟା ବି ହେଇଯାଇଛେ। କାଁଜେ କହିଲେ ରାନ୍ଧି ବାଢ଼ି ଦେଲେ ସବୁନୁ ବେଷ୍ଟ କହିକିରି ମୁଇଁ ରାନ୍ଧି ଦେଇଥିଲି। ଆଜି ନନି ଛୁଆ ନିନ ନା, ତ ନନି ଛୁଆ ଥିଲେ ଟିକେ ହେଲ୍ପ କରସି। ତାର୍ ଏକ୍ଜାମ୍ ଅଛେ, ପ୍ରାକ୍ଟିକାଲ୍ କି କାଣା ଗୁଟେ, ବେଲେ ସେଥିର୍ଲାଗି ସେ ଦୁଇ ଭାଇ ବହେନ୍ ଯାଇଛନ୍। ଆଉ ଆବାରଟା ବି ଟିକେ ତାଙ୍କେ ଡେରି ହେବା, କେତେବେଲେ ଆସବେ କିଏ ଜାନେ। ଆଉ ହେଟା ଛୁଆମାନେ ଦୁହି ଜଣ ଭାଗିଛନ୍ ବେଲେ ତ ଘର୍ ସୁନସାନ୍ ଏ, ଫେର୍ ଦୁକାନଟେ ଅଛି, ରନ୍ଧା ବଢ଼ା ବି ହେଥିଲାଗି ଜଲ୍ଦି ନ କରିଦେଇଛୁଁ। ତ ଖାଇକିରି ଆଜ୍ଞା ବି ଇଟା ସାଙ୍ଗେ ଇଟା ଫେର୍ ଆଦେ ବାହାରବେ ଏଖେନ୍। ଜଷ୍ଟ ଗଧା ବୁଡ଼ା କରିକିରି ସାରିକିରି ଇଟା, କା'ଯେ ଲେଟ୍ କରୁଛନ୍ ଆଜ୍, ମଜା ଘରେ ଥିବି କହିକିରି କହୁଁତର। ତ ହାଇ ଫ୍ରେଣ୍ଡସ୍, ଇଟା ଫେର୍ ଦେଖୁନ୍, ଟାଇମ୍ ହେଇଗଲାନ 2 ପାଖାପାଖି। ଆଇନେ ଆଜ୍ଞା ପଲେଇ ଆସିଛନ୍ ଆଉ ଶୁଇଛନ୍ ଇଟା। ଆଉ କହୁଛନ୍ କି ଖାନା ପିନା ଟିକେ ବାଢ଼ ଫେର୍ କହୁଛନ୍। ମୁଇଁ ବି ଟିକେ ସୁଜି ଢଲଗିଲା ଲେଖେ ଟିକେ ବାଗି ଢଲଗି ଯାଇଥା, ହେନ୍ତା ନି ଶୁଇ ପୁରା। ଜଷ୍ଟ ବେଡ଼୍‌ରେ ଟିକେ ବାଗି ଏନ୍ତା, ଏଖେନ୍ ଦୁଇପହର ଟାଇମ୍ ତେ ଟିକେ ଅଡ଼ ଲାଗ୍ସି ନା, ତ କେତେ ବସବେ ବେଲେ ହେଥିଲାଗି ଇଟା ମୁଇଁ ଶୁଇଥିଲି ଜଷ୍ଟ। ଆଉ ତାମାନେ କହିଲେ ଯେ ଯେନେ କି ଯିବାର ଥିଲା ସେନେ କ୍ୟାନସେଲ୍ ହେଲା, ଫିର୍ ପଲେଇ ଆସଲି, ହେଥିଲାଗି କହିଲେ ଯାଇଥାନ୍ତା, ପଲେଇ ଆସଲେ। ତାରପରେ ଖାନା ପିନା ବି ମୁଇଁ ରେଡ଼ି କରବି। ଆଇନେ ମୋର୍ କପଡ଼ା ମାନେ ସବୁ ଶୁଖି ଯାଇଥିଲା ଖରା ଲାଗି, ତ ଏଖେନ୍ ସବୁ ଶୁଖି ଯାଉଛେ ଜଲ୍ଦି ନ। ଆଉ ଏଟା ଆନି ଉନା କରି ଫିର୍ ମୁଇଁ ଏଇଟା ଚଉତି ଦଉଛେ। ତାରପରେ ଆଜ୍ଞାକେ ଏଟା ଉଠାବି, ତାମାନେ ବି ଭାତ୍ ଭୁତା ଖାଇବେ, ବାବୁ ବି ଖାଇବା, ନିହା ଖାଏ ଆସିଗଲେନ, ନନି ଛୁଆ ଆଉ ବାବୁ ଏକ୍ଜାମ୍ ଥିଲା ଯାଇଥିଲେ, ଆଉ ସେଥିର୍ଲାଗି ମହା ପ୍ରୋବ୍ଲେମ୍। ସେ ସକାଲୁ ଉଠିକିରି ପଲାଲେ ଲେଖି 6 ବଜେନୁ। ତାରପରେ ହେଟା ଆସିଲେ ଆଉ ଏଖେନ୍ ରନ୍ଧା ବଢ଼ା ତ ହେଇଛେ ଅଲରେଡ଼ି, ଖାନା ପିନା ହେବା 2-2:30 ବଜେ। ଏଖେନ୍ ଟିକେ ଖାଇ ଖାଉଛେ ଜଲ୍ଦି ନୂଆ, କାଣା ଖାଇବେ ହେତ୍କି ଟାଇମ୍ ଥି। ତ ଇନେ ମୁଇଁ ସବୁ ସକଲା ବଟଲା କରି ସାରଲି ମୋର୍ ବେଡ଼ରୁମ୍‌ଟା, ଆଉ କପଡ଼ା ମାନେ ପଡ଼ିଥାନ ଯହୁଁ ପାରେ ତାହିଁ, ତ ସେଟା ଚଉତି ଦେଲି ଟିକେ। ତାନୁ ଇନେ ବାଢ଼ବାର୍ ଲାଗି ଇଟା କିଚେନ୍ ରୁମ୍‌କେ ପଲେଇ ଆସଲି। ଯେନ୍ଟା ବି ଅଛେ ଖାନା ପିନା ହେଇଯିବା। ଆଉ ଆଜ୍ ପଣସର ତରକାରୀ ବନା ହେଇଛେ। ପଣସ ତରକାରୀର ମୁଇଁ ରେସିପିଟା ଆପଣମାନକେ ସେୟାର କରି ନି ପାରି, କାଁଜେ କହିଲେ ଦୁକାନ ଆଡ଼େ ପଲେଇ ଗଲି ଆଉ ହରବର ତରବର। ଏଇଟା ଭେଣ୍ଡିର ଖଟା, ଏଇଟା ଭାତ୍ ଆଜ୍ଞା ଲାଗି ଏଇଟା ବାଢ଼ି ଦେଲିନ। ତାରପରେ ସବଜିଟା ଗୁଟେ ଥି ନେଇଯାଇଛେ ମୁଇଁ, ଭାତ୍ ଥି ମୋର୍ ସାଇଡ଼୍ ଆଡ଼େ ଫେର୍ ନେଇଯିସି ହେନେ। ତ ଆଜ୍ଞା ଆମର୍ ରୁମ୍ ନେ ଖାଏସନ୍, ଆପଣମାନେ ତ ଜାନିଛନ୍, ସେ ବାହାରେ ପ୍ରାୟ ବସନ୍ ନି କେଭେ। କିଏ ଗୁଟେ ପଲେଇ ଆସ୍ବା, କାଁ କରବା କହିକିରି ପ୍ରାୟ ତାଙ୍କେ ବେଶୀ ଡର୍ ଥିସି। ଆଉ ଘରେ ଥିଲେ ନର୍ମାଲ୍ ଏନ୍ତା ଟେବୁଲ୍‌ରେ ନି ବସନ୍, ଭୁଇଁରେ ବସିକିରି, ମାନେ ତଲେ ବସିକିରି ବଟି ବିଛେଇକିରି ଯେନ୍ ତଲେ ଖାଏସୁଁ ଆମର୍ ରୁମ୍‌ରେ ଦେଖୁନ୍। ତ ଏଇଟା ମୁଇଁ ଭାତ୍ ଆନି ଆସ୍ଲିନ। ଏଇନେ ଆଜ୍ଞାକେ ଦୁଇଥର ତିନିଥର ଉଠାଲିନ, ଉଠ କହିକିରି, ତ ଏଇନେ ମୁଇଁ ବସିଗଲିନ। ଏଇଟା ଭାତ୍, ଖଟା ଆଉ ତରକାରୀ ପଣସର, ଏଇ ଦୁଇଟା ସବଜି ଅଛି। ତାରପରେ ଦାଏଲ୍ ବି ଅଛି, ଦାଏଲ୍‌ଟା ଟିକେ ଅଛି ହାଲକା ସା। 12 ବଜେ ଆମେ ଏଖେନ୍ ଦୁଇପହର ବେଲାରଟା ଦାଏଲ୍ ବେଶୀ ନି ବନଉ। କାଁଜେ କହିଲେ ବାବୁର ପସନ୍ଦ ଥିସି ଦାଏଲ୍, ଲେକିନ୍ ତାର୍ ଏକଲା ଲାଗି ବନା ହେସି। ଆଉ ସବୁବେଲେ ଦାଏଲ୍ କେତେ ବନାବେ, ସକାଲେ ବି ଆଉ ରାତି ବି। ତ ରାତି ଆମେ ବେଶୀ ଦାଏଲ୍ ବନାସୁଁ ଭାତ୍ ଲାଗି, ଆଉ ଏଖେନ୍ ପଖାଲ୍ ବି ଖାଇଦେସନ୍ ନା, ହେଥିର୍ ଲାଗି ଦାଏଲ୍ କମ୍ ବନାସୁଁ। ତ ସବଜି ପତର୍ ଥି ଆରାମସେ ଚଲିଯାଇସି। ଏଇଟା ମୁଇଁ ଗୁଟେ ଆମର୍ ପ୍ଲେଟ୍‌ରେ ନି ଆନି ବେଲେ ହେଟା ଆଜ୍ଞା କହୁଥିଲେ, ତୁମେ ଏନ୍ତା ପ୍ଲେଟ୍‌ରେ କାଁଜେ ନି ଖାଇବାର୍, ଖୁରୀରେ ସବୁବେଲେ ଖାଉଛ କହିକି। ତ ମତେ କେନ୍ତା ଯେ ଆଦତ୍ ହେଇଯାଇଛେ, ଖୁରୀରେ ବହୁତ ବଢ଼ିଆ ଲାଗ୍ସି। ଖୁରୀ ଯେନ୍ ଗିନା, ପଖାଲ୍ ଖିଆ ଯେନ୍ ଗିନା ନି ଥିସି କେଁ, ସେଥି ମୁଇଁ ଇଟା ଖାଏସି। ତ ଇଥି ସବୁକେ ସାଇଡ଼୍ ସାଇଡ଼୍‌ରେ ଦେଇଦେସି, ସର୍ଲା, ଆରାମସେ ଖାଇଦେଇଯିସି। ତ ଇଟା ଆଜ୍ଞା ବି ବସୁଛନ୍, ତାମାନେ ବି ଇଟା ସାଇଡ଼୍‌ରେ ଇଟା ଖାଇ ପକଉଛୁଁ ଦୁଇ ଜଣ। ତ ଖାନା ପିନା ସାରିଲେ ଫେର୍ ମଜା ଧୁଆ ଇଟା ସବୁ ଏ। ହାଉସ୍ ୱାଇଫ୍ ମାନକର୍ କାମ୍ କାଣା? ଖାଲି ଖାନା ପିନା ଖାଅ, ରାନ୍ଧ ବାଢ଼, ମାଞ୍ଜ ଧୁଅ, ଇଟା ନୁହେଁ, ଝାଡ଼ୁ ପତର୍ କର, ବସ୍ ଏତ୍କି ନ, ଏତ୍କି ଥି ଜିନ୍ଦଗି ସରି ଯାଉଛେ ସବୁ ହାଉସ୍ ୱାଇଫ୍ ମାନକର୍। ଇଟା ଗୁଟେ ବହୁତ ଇଏ, କାଁ କରବେ ଆଉ। କାଁ କରବେ, ହେନ୍ତା ତ ଘର୍ ମାନକେ ସମସ୍ତଙ୍କର୍ ସେଇଟା ଏ, ଲେଡ଼ିଜ୍ ମାନକର୍ ଇଟା ତ ଆଏ ସବୁବେଲେ। ଯିଏ ବି ଥାଉ, ଯେତେ ବଡ଼ ଅଫିସର୍ ଥିଲେ ବି ହେଇଟା ନୁହେଁ। ରନ୍ଧା ବଢ଼ା, ଖାନା ପିନା, ନୌକର୍ ଚାକର୍ ରଖ୍ଲେ ବି କାଁ ହେଲା, ନିଜେକେ ଯେନ୍ତା ବି କରବାର୍ ଲାଗି ପଡ଼୍ସି। ଆଉ ନୌକର୍ ଯଦି ରଖ୍ବେ ଠିକ୍ ଏ, ଏବେ ନୌକର୍ ଚାକର୍ ରଖବାର୍ଟା ସବୁନୁ ମୂର୍ଖାମି ଏ, ନିଜର୍ କାମ୍ ନିଜେ କଲେ ସବୁନୁ ଭଲ୍ ଏ। ଇନେ ବହୁତ ଟେଷ୍ଟ ଲାଗୁଛେ ଇଟା, ତରକାରୀ ତ ବଢ଼ିଆ ବଢ଼ିଆ ବନିଛେ। ଇନେ ବାବୁର୍ ଲାଗି ବି ଇଟା ବଢ଼ା ହେଇଯାଇଛେ, ସେ ବି ଖାଇ ପକାବା। ଆମେ ତ ଖାଇଲୁ ନ କହୁଁ ଇଟା, ତାରପରେ ବାବୁ ବି ଇଟା ଖାଇ ପକଉଛେ, ତାର୍ ଲାଗି ଇଟା ବଢ଼ା ହେଇଛେ। ତାର୍ ଆଲୁ ଭଜା ବି ସ୍ପେଶାଲ୍ ଅଛେ ଇଟା। ତାରପରେ ଟିକେ ରେଷ୍ଟ ନେଇକରି ମୁଇଁ ପଲେଇ ଆସଲି କିଚେନ୍‌କେ। ଆଉ କିଚେନ୍‌ରେ ଆସଲା ପରେ ଇଟା ମୁଇଁ ଚା ବନଉଛେଁ। ଇଟା ଟାଇମ୍ ହଉଛେ 4:30 ବଜେ ପାଖାପାଖି। ତ ମା ଲାଗି ଇଟା ଚା ଟିକେ ବନେଇ ଦଉଛେଁ, ଲାଲି ଚା। ତାରପରେ ଏନେ ବିସ୍କୁଟ୍‌ଟେ ଦେଇଦେବି, ବିସ୍କୁଟ୍ ବି ଖାଇବେ। ଆଉ ଇଟା ବାବାକେ ବି ଦେଇଦେବି। ତ ତାମାନେ ଇଟା ବସିଛନ୍ ମା ଆଉ ତାମାନେ 4 ବଜେ ଚା ଟିକେ ପିଇସନ୍, 4, 4:30 ଯେତେବେଲେ ବି ହଉ। ତ ଇଟା କୁକୁରମାନେ ଥିଲେ ବେଲେ ଇଟା ବିସ୍କୁଟ୍ ଗୋଟେ ଗୋଟେ ଦେଇଦେଲି। ତାରପରେ ମା ବି ଇଟା ପିଇସି କହିଲେ ଚାକେ, ଆଉ ତାଙ୍କେ ଇଟା ଦେଇ ଦେଇଛେ ବାହାର କରିକିରି। ତ ବାପାକେ ବି ଟିକେ ଚା ଦେଇଦେସି କହିଲି, ଆଉ ତାଙ୍କେ ବି ଦେଇ ଦେଇଛେ ଇଟା। କେତେ ଆଦେ ବତି ଇହାଦେ ଗେଟ୍ ନେ। କିଏ? କିଏ? କୁକୁର ରାତି ସେ ଢୁକିବା, ବିଗର ଆବାଜ ସେ ଢୁକି ଯାଉନ୍। गए ना। हाँ। चले गो अपने। ଏଇନେ ମୁଇଁ ଖାନା ପିନା ବି ଦେଇ ଦେଇଛେଁ, ମା ଏଇଟା ଖାଉଛନ୍। ଆଉ ତାଙ୍କେ ଏଇଟା ଖାଇବା ଲାଗି ମୁଇଁ ବାଢ଼ି ଦେଇଛେଁ। ଖାନା ଖୁନି ତାମାନେ ଏଇଟା ଖାଇ ପକଉଛନ୍, ତ ବସିଛନ୍ ସେମାନେ ଖାଉଛନ୍, ବାବୁ ବି ଖାଇ ପକଉଛେ। କାହିଁ କଲେ ଜଲ୍ଦି ଫେର୍ ମଜା ଧୁଆ କରବାର ଅଛି, ଗରମ ବହୁତ ଲାଗୁଛେ ରୁମ୍‌ରେ। ଆଉ ଟାଇମ୍ ଆମକେ ହେନ୍ତା ଇନ ଖାଇବାର୍‌କେ 11-12 ବଜି ଯିସି ପୁରା, ମାନେ ଖାଇବାର୍‌କେ ତ ଟାଇମ୍ ନି ହୁଏ, ବାକି ଧୁଆ ପୁଛା ଏଇ ଯେନ୍ ସବୁ ସାଫ୍ କରବାର୍, କିଚେନ୍‌ର କ୍ଲିନ୍ କରବାର୍ ଲାଗି ହେଲେ 12 ବଜି ଯିସି। ତ ସେଥିଲାଗି ମୁଇଁ ଭାବଲି ଚାଲ ଟିକେ ଆଡ଼ଭାନ୍ସ ଜଲ୍ଦି ନ ଖାଇବାର୍ ଲାଗି ଦେଇଦେସି କହିଲି, ଆଉ ହେଥିଲାଗି ଖାଇବାର୍ ଲାଗି ଇଟା ବାଢ଼ିଦେଲି ନ ମା ଲାଗି, ଆଉ ବାକି ମାନେ ଆମେ ଖାଇମୁ। ଆଜ୍ ଖାଲି ଆଲୁ ଝୁନଗାର ଭଜା ହେଇଛେ। ଅଧା ଖାଇଲେନ। ଆଉ ଇଆଡ଼େ ଦାଏଲ୍ ଅଛେ। ଏଇଟା ଚନା ଦାଏଲ୍। ଚନା ଦାଏଲ୍ ବହୁତ ଦିନ ପସନ୍ଦ କରୁଛେ ବାବୁ, ହେଥିଲାଗି ଚନା ଦାଏଲ୍ ହିଁ ଅନା ହଉଛେ। ଚନା ଦାଏଲ୍ ଖାଇବି କହୁଛେ, ହେଥିଲାଗି ଚନା ଦାଏଲ୍ ବନା ହେଇଛେ। ତ ଏନ୍ତା ସବୁ ଅଛେ ଆଜିର ବ୍ଲଗିଂଟା କହୁଥିନୁ। ତ ଦେଖମା ଫିର୍ ଆଗକେ ଆପଣମାନକେ ଫିର୍ ସେୟାର କରବି। ଜାନୁ ତ ଆଜ୍ଞା ଅଭି ଖାନା ପିନା କରବେ, ମା ଏଇଟା ବସିଛନ୍ ଖାଇବା ଲାଗି, ମୁଇଁ ଦେଖଉଛେ ଆପଣମାନକେ। ଆଜ୍ଞା ଦେଖୁନ୍, ଆମେ ମାଠିଆର ପାନି ୟୁଜ୍ କରୁଛୁଁ। ମାଠିଆ ପାନି ବହୁତ ବଢ଼ିଆ। ଟେଙ୍ଗେ କରିଦେ ତ, ଟେଙ୍ଗେ ଟେଙ୍ଗେ। ହଁ, ଦାଦାକେ ଟିକେ କହି ଦେଖେଇ ଦେ ଟିକେ, ଦାଦାକେ ଟେଙ୍ଗେ ଟେଙ୍ଗେ କରିଦେ। ହଁ, କାଣା ମାମ କରୁଛୁ? ଦେଖଣେ, ଦେ ଟିକେ, ଦେ ଟିକେ, ଦେ। ହେଁ? କାହିଁ ଯାଉଛୁ? କେନ୍ତି ଯିବୁ? ବନ୍ଦ ଅଛେ କାଞ୍ଜେ? କେନ୍ତା ଯିବୁ? ଖୁଲ୍, ଖୁଲ୍, କବାଟ ଖୁଲ୍। ଚଲ୍। ତ ଇନେ ଦେଖୁନ୍, ଖାନା ପିନା ସମସ୍ତଙ୍କର ସରଲା। ମତେ ଏଖେନ୍ ମଜା ଧୁଆ କରବାର୍ ଅଛେ ବାକି। ତ ମାଞ୍ଜି ଧୁଇ ଦେବି, ତାରପରେ ଯେନ୍ଟା ହେବା ଫିର୍ ଧୁଇ କେ ବାଦ କୁଲର୍ ଥି ମତେ ପାଏନ୍ ବି ଭରବାର୍ ଅଛେ ଏଖେନ୍ ରାତି। ଆଉ ମୁଇଁ ଖାନା ପିନା କରି ସାରଲେ ହିଁ ଗାଧସି ରାତିରେ 11 ବଜୁ କି 12 ବଜୁ, ଖାଇ ଖୁଆ ସାରବି, ତାର ବାଦ ଗାଧବି, ସେନୁ ଆରାମସେ ବିନ୍ଦାସ ଶୁଇବି। ତ ହେତ୍କି ବେଲେ ମତେ ଟିକେ ଭଲ୍ ଲାଗ୍ସି, ଆରାମସେ ଏସି ଚଲାଲା ଲେଖି ଲାଗ୍ସି। ଏସି ତ ନି ଲାଗି ଆମର୍ କୁଲର୍‌ରେ, ଦେଖି ପାରୁଥିବେ ଆପଣମାନେ। ତ କୁଲର୍ ନେ ଆମେ କୁଲର୍ ହିଁ ୟୁଜ୍ କରୁଛୁଁ, ଏସି ଉସା ନି ଲଗେଇନ। ତ ଏଇଟା ଥିଲା, ଆଜ୍ ବହୁତ ଗରମ ଲାଗୁଛେ। ଏଖେନ୍ ଦେଖୁନ୍, ଫ୍ୟାନ୍ ନି ଚଲେଇ ହେଲେ ବି ଗରମ ଲାଗୁଛେ ବହୁତ। ସମସ୍ତେ ଖାଇ ଖୁଆ କରି ଏଇଟା ସାରଲେନ। ତ ମତେ ମଞ୍ଜା ଧୁଆ କରବାର ଅଛି, ମୁଇଁ ବି ମାଞ୍ଜି ଧୁଇ ପକାବି। ବାବୁ ଆଉ ତ ଖାଇଲେନ ସେମାନେ ବି। ଆଉ ମଞ୍ଜା ଧୁଆ କରିକରି ଫେର୍ ଯେନ୍ଟା ହେବା ଫେର୍ ଆପଣମାନକେ ସେୟାର କରବି। ତ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା। ଦେଖିଲେ ତ ଆପଣମାନେ ଭିଡ଼ିଓ କେନ୍ତା ଲାଗଲା ମୋର୍ ଯେ କମେଣ୍ଟ କରିକି ଜରୁର ବତାବେ। ମୋର୍ ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିକି ଦେଖବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଲାଇକ୍ କରବାର୍ ଲାଗି ତ ବିଲକୁଲ ଭୁଲି ଯାଉଛନ୍, ତ ଲାଇକ୍ ବି କରିଦେବେ। ଆଉ ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।